ହ୍ୟାଲୋ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। ଥମ୍ବନେଲ୍‌କେ ଦେଖିକିରି ତ ଆପଣମାନେ ଜାନିପାରୁଥିବେ, ଆମେମାନେ ଯାଉଛୁଁ ପୁରୀ। ରୋହନ ଭାଇ ପୁରା ଏକ୍ସାଇଟେଡ୍ ଅଛେ, ଶୁଭଶ୍ରୀ ବି ଏକ୍ସାଇଟେଡ୍ ଅଛେ, ବାକି କାହାକେ କହି ନି ପାରବାର୍। ଆମର ବି ତ ବିଲକୁଲ ଖୁସ୍। ରାତି ସାରା ଟ୍ରେନ୍‌ରେ କଟଲା ପରେ ଆମେ ସକାଲୁ ପହଞ୍ଚି ଯାସୁଁ ପୁରୀ। ଭୋକ୍ ବହୁତ ଲାଗୁଥିସି ବେଲେ ରେଷ୍ଟୁରାଣ୍ଟରେ କାଣା ଦୁଟା ଖାଇଦେସୁଁ ବୋଲିକିରି ଭାବସୁଁ। ଟ୍ରେନ୍‌ରେ ଗଲା ବେଲେ ମୁଇଁ ଭଲସେ ଶୁଇ ନି ପାରେ ବୋଲିକିରି ମୋର୍ ଚେହେରା ପୁରା ଡାଉନ୍। ରୋହନ ଆଉ ବୁଇ ବି ପୁରା ଖାଇବାରେ ପୁରା ମାତି ପଡ଼ିଛନ୍। ଦେଖିକିରି ଜଣା ଯାଉଛି ଏମାନଙ୍କୁ ବି ବହୁତ ଭୋକ୍ ଲାଗୁଥିଲା, ବାକି କିଛି କହି ନି ପାରୁଥାଇ। ତ ସମସ୍ତେ ଖାଇ ସାରିଲା ପରେ ଆମେ ମାନେ ବାହାରି ଯାସୁଁ ରୋଶନ ଭାଇ ଯେନେ ରହିସି ସେ ଜାଗାକେ। ବର୍ତ୍ତମାନ ଆମେ ପହଞ୍ଚି ଯାସୁଁ ଆନନ୍ଦ ଧାମ। ଇନର୍ ନାଁ ଯେନ୍ତା, ଇନର୍ ପରିବେଶ, ଇନର୍ ମାହୋଲ ବି ସେନ୍ତା। ସବୁନୁ ବେଶୀ ଉସତ ତ ଆମର ବୁଇ ପଲକର। ଆମକୁ ଟିକେ ଆସବାକେ ଲେଟ୍ ହେସି ବୋଲିକିରି ରୋଶନ ଭାଇ ଆମକୁ ଜୁଗିଥିସି। ଆମକୁ ମାନକୁ ଦେଖି ସାରିଲା ପରେ ରୋଶନ ଭାଇର ଚେହେରା ପୁରା ଦେଖବାର୍ ଲାୟକ ଥିଲା, ପୁରା ବହୁତ ଖୁସ୍। ବହୁତ ବର୍ଷ ପରେ ମତେ ଆଜି ଏନ୍ତା ସୁନ୍ଦର ପକ୍ଷୀ ଗୁଟେ ଦେଖବାକେ ମିଲଲା। ମତେ ଆମର ବୁଇ ଡାକିଦେଲା, "ବାପା, ଦେଖି ଆସ, ହଂସ ଦେଖି ଆସ" ବୋଲିକରି। ଆମେ ପହଞ୍ଚି ଯାସୁଁ ରୋଶନ ଭାଇ ମାନେ ସନ୍ଧ୍ୟା ଟାଇମରେ ଯେନେ କି ଜଗନ୍ନାଥ ଭଗବାନଙ୍କର ଆଳତି ଦେସନ୍ ସେ ଜାଗାକେ। ତ ଆମେ ମାନେ ବି ବସି ପଡ଼ସୁଁ ଭଗବାନ ଶ୍ରୀ ଜଗନ୍ନାଥଙ୍କର ସନ୍ଧ୍ୟା ଦର୍ଶନ କରବାର୍ ଲାଗି। ଯାହା ହେଲେ ବି ଭଗବାନଙ୍କର ଦର୍ଶନ ଗୁଟେ କଲେ ଯେତେ ମନକେ ଶାନ୍ତି ଲାଗ୍ସି ଯେ ସେନ୍ତା ଶାନ୍ତି ଅଲଗା କୌଣସି ଜାଗାରେ ନି ମିଲେ। ସନ୍ଧ୍ୟା ସରଲା ପରେ ଆମେ ରୋଶନ ଭାଇର ଜନ୍ମଦିନ ପାଳନ କରସୁଁ ଇନ। କାଏଁ ଯେ ବୋଇଲେ କି ଇଠାନ କେକ୍ ଏଲାଉ ନିନ, ସେଥିର୍ ଲାଗି ଆମକୁ ଛେନାପୋଡ଼ ଆନବାକେ ପଡ଼ଲା। ଇନ ଜନ୍ମଦିନ ବହୁତ ବଢ଼ିଆ ସେ ପାଳନ କଲୁ, ତାର୍ ସାଙ୍ଗେ ଯେନ୍ ପିଲାମାନେ ବି ଇନ ରହୁଥିଲେ ସେମାନେ ବି ଖୁସ୍। ମୋର୍ କୁନମା ଏଟା ରୋଶନ ଭାଇକେ ବନ୍ଧଉଛନ୍। ଇନେ ସମସ୍ତଙ୍କର ଜନ୍ମଦିନ ଏନ୍ତା ହିଁ ପାଳନ ହେସି। ଭଗବାନଙ୍କର ପ୍ରସାଦ ଖାଇକରି ଆମେ ବାହାରି ପଡ଼ସୁଁ ବୁଲି। ବର୍ତ୍ତମାନ ଆମେ ଅଛୁ ସତୀପୀଠ ମନ୍ଦିରରେ। ଇନର୍ ପ୍ରାକୃତିକ ସୌନ୍ଦର୍ଯ୍ୟ ଆଉ ଇନ ଯେତେ ବଢ଼ିଆ ବାତାବରଣ ଅଛେ ଯେ ଆପଣକେ ଇନକେ ଆସଲେ ଇନୁ ଯିମି ବୋଲିକିରି ଆପଣ ମନ ଏକା ନି ଲାଗେ। ଇନେ ବୁଲବାର୍ ଲାଗି ବହୁତ ବଢ଼ିଆ ଲାଗଲା, ବହୁତ କିଛି ଜିନିଷ୍ ମାନେ ଅଛେ। ଇନ ମତେ ସବୁନୁ ବଢ଼ିଆ ଲାଗଲା ରାଧା କୃଷ୍ଣର ମୂର୍ତ୍ତି। କିଏ ବନେଇଛେ ଯେ ସେ କଳାକାରକେ ଧନ୍ୟବାଦ, ମୋର୍ ମନକେ ପୁରା ଛୁଇଁ ନେଲା। ଇନେ କେନ୍ ଆଚାର୍ଯ୍ୟ ମାନଙ୍କର ପ୍ରତିମୂର୍ତ୍ତି ମାନେ ଥିଲା ଯେ ମୁଇଁ ଏ ବାବଦରେ ବିଶେଷ କିଛି ନି ଜାନି। ଟିକେ ଆଗକେ ବଢ଼ଲା ପରେ ଦେଖବାକେ ପାଇଲି ଯେନ୍ ସମୁଦ୍ର ମନ୍ଥନ କଲା ବେଲେ ନାଗସାପକେ ଦେବତା ଆଉ ଅସୁର ମାନେ ଯେନ୍ ଘିଚା ଟନା କରୁଥିସନ୍, ସେ ଫଟୋ ଗୁଟେ ଦେଖବାକେ ପାଇଲି। ସେନୁ ଆମେ ପଲେଇ ଆସିକିରି ପହଞ୍ଚି ଯାସୁଁ 108 ଜ୍ୟୋତିର୍ଲିଙ୍ଗ ମନ୍ଦିରକେ। ମନ୍ଦିର ଭିତରକେ ଫାଷ୍ଟ ଏଣ୍ଟ୍ରି କରୁନ୍ ସାର୍ ଏକା ଆମକୁ ପହଲା ଦେଖବାକେ ମିଲସି ରାଧା ଆଉ କୃଷ୍ଣର ଝୁଲନ୍ତା ମୂର୍ତ୍ତି। ଇଟା ହଉଛେ 108 ଜ୍ୟୋତିର୍ଲିଙ୍ଗର ମୁଖ୍ୟ ଦ୍ୱାର। ଆମେ ଭିତରକେ ଗଲା ପରେ ଦେଖବାକେ ପାଏସୁଁ ଯେ 108ଟା ଯେନ୍ ଲିଙ୍ଗ ଅଛନ୍ ଇନ, ସମସ୍ତଙ୍କର ସବୁ ଲିଙ୍ଗର ନାଁ ଅଲଗା ଅଲଗା ଅଛେ। ବହୁତ ବହୁତ ଦୂର ଭକ୍ତମାନେ ଦେଖବାର୍ ଲାଗି ଇନକେ ବହୁତ ଭିଡ଼ ହେସନ୍। ଆଜି ବି ବହୁତ ଭିଡ଼ ଥିଲା। ମନ୍ ଆଉ ଆତ୍ମାର ଶାନ୍ତିର ଲାଗି ନିହାତି ଭାବେ ବର୍ଷକ ଥରେ ହେଲେ ବି ଏନ୍ତା ଧାର୍ମିକ ଜାଗାମାନକୁ ବୁଲି ଆସବାର୍ କଥା। ପଦ୍ମନାଭ ସ୍ୱାମୀ ମନ୍ଦିର ଦର୍ଶନ କରି ସାରଲା ପରେ ମୁଇଁ ବାହାରି ଗଲି ଭଟାକେ। ଖରା ଯେନ୍ତା ହଉଥିଲା ଯେ ଖରାଥି ବୁଲି ବୁଲି ମୋର୍ ମୁହୁଁ କଲାକାଠ ପଡ଼ିଯାଇଥିଲାନ। ତଥାପି ମୁଇଁ ଯେଡ଼େ ରକମ୍ ହଉଥିନି ଯେ ଲୋକ୍ ଦେଖଲେ ମତେ ସତେ ପ୍ରଫେସନାଲ ୟୁଟ୍ୟୁବର ଗୁଟେ ବୋଲିକିରି ଭାବବେ। ହେଲେ କାଁ କରବ, ଟିଙ୍ଗାଲ ମାରବାରଟା ଯାଏନି। ବାହାରେ ଖରା ବହୁତ ହଉଛେ ବୋଲିକିରି ଛୁଆର ଲାଗି ପଇଡ଼ ଗୁଟେ ଘିନି ଦେସି। କିନ୍ତୁ ଛୁଆ ଭାବୁଥିସି ଯେ ପଇଡ଼ ପାଣି ଫ୍ରୁଟି ଏନ୍ତା ମିଠା ଲାଗ୍ବା ବୋଲିକିରି। ଦୁଇ ତିନ୍ ଢୁକା ପିଇଲା ପରେ ସେ ଜାନି ପାରସି ପଇଡ଼ ଆରୁ ଫ୍ରୁଟି ଭିତରେ ଡିଫରେନ୍ସ କାଣା। ସବୁ ଜାଗା ବୁଲି ସାରଲା ପରେ ଆମେ ପଲେଇ ଆସୁ ମୋର୍ ଫେଭରେଟ୍ ଜାଗା ସି ବିଚ୍‌କେ। ମତେ ସମୁଦ୍ରରେ ଗାଧବାର୍ ଲାଗି ବହୁତ ବଢ଼ିଆ ଲାଗ୍ସି। ସମୁଦ୍ରକେ ଦେଖିଲେ ମୋର୍ ମନ୍ ଲାଗ୍ସି କି ଇନେ ଏନ୍ତା ଉଧଲା ଉଧଲିତି, ଏନ୍ତା ଉଧଲା ଉଧଲିତି ଯେ ସମୁଦ୍ରର ପାଏନ୍‌କେ ବି ଦୁଇ ଭାଗ କରିଦେତି। ଓଟ୍‌କେ ଦେଖିକିରି ଆମର୍ ବୁଇ ବଏଲା, "ବାପା, ଆମେ ଚାଲ ଓଟ ବସ୍ମା" ବୋଲିକିରି କହେଲା। ଓଟ୍ ଉପରେ ବସ୍ଲାକେ ଏନ୍ତା ହିସାବେ ଓଟ୍ ଚାଲୁଥାଏ ଯେ ମୋର୍ ମଲକି ଗଲା ଅଁଟା ବି ଛାଁଟ୍ ହେଇଗଲା। ଲୋକେ ଇନେ ଓଟ୍ ବସିକରି ଯେତେ ଟଙ୍କା କମଉଛନ୍ ଯେ ମୁଇଁ ବି ଜାନୁଆରୀ ମାସୁ ଓଟ୍ ଗୋଟେ ଘିନିମି ଆର୍ ଲୋକେ ବସିକରି ପଇସା କମାମି ବୋଲିକିରି ଭାବୁଛେଁ। ଫାଇନାଲି ସେ ଟାଇମ୍ ଆସି ଏକା ଗଲା। ଦିନ ସାରା ଖରାରେ ବୁଲି ବୁଲି ଏନ୍ତା ଲାଗି ଯାଇଥିଲାନ ଯେ ଭାବୁଥିଲି କେତେବେଲେ ମୁଇଁ ସମୁଦ୍ରକେ ପହଞ୍ଚିତି ଆରୁ ସମୁଦ୍ରଥି 8-10 ବୁଡ୍ ଦେତି ବୋଲେ ମୋର୍ ଜୀବନ ଟିକେ ହେ ଲାଗତା ବୋଲି। ଏତେ ଲୋକର୍ ଭିତରୁ ସବୁନୁ ବେଶୀ ଏକ୍ସାଇଟେଡ୍ ତ ଆମର୍ ପଲକ୍ ଥିଲା ଗାଧବାର୍ ଲାଗି। ପୁରୀ ଆପଣ ଆସବେ ଆଉ ସମୁଦ୍ରକେ ଗାଧି ନି ଆସବେ ବୋଲେ ହେଲେ କାଁ ମଜା ଅଛେ? ଆମେ ଇନେ ଗାଧିକିରି ବହୁତ ଏନ୍ଜୟ କଲୁଁ। ଗଧୁଆ ପୁଧୁଆ ସାରିକରି ବେଡ଼ିଂ ବୁଚକା ଧରିକରି ପଲେଇ ଆସ୍ନୁ ଆମେ ଜଗନ୍ନାଥ ମନ୍ଦିର। ଆପଣମାନଙ୍କର ଭିତରୁ ଯେନ୍‌ମାନେ ବି ରାସ୍ତା ଦେଇକରି ଆସିଥିବେ, ଇ ମନ୍ଦିରର ସିନ୍‌ଟା ଆପଣମାନେ ନିହାତି ଦେଖିଥିବେ। ଏତେ ସୁନ୍ଦର ମନୋଲୋଭା ସିନ୍ ମୋର୍ ଲାଇଫ୍‌ର ଫାର୍ଷ୍ଟ ଟାଇମ୍ ଇଟା ମୁଇଁ ଦେଖିଲି। ମନୁଷର ଜୀବନରେ ଆଉ କାଣା ଦରକାର ଅଛେ? ମହାପ୍ରଭୁର ନାଁ ଆଉ ଆତ୍ମାର ଶାନ୍ତି ଲାଗି ଇ ଜାଗାମାନେ ଦେଖବାର୍ ନିହାତି ଜରୁରୀ ଅଛେ। ଭିଡ଼୍ ଏତ୍କି ଥିଲା ଯେ ଆମେ ମହାପ୍ରଭୁ ଦର୍ଶନ କରି ନି ପାରି। ବହୁତ ଭିଡ଼୍ ଥିଲା। ଆମେ ଯଦି ଲାଇନ୍‌ରେ ରହିଥିତୁ ବେଲେ ଆମେ ମହାପ୍ରଭୁ ଦର୍ଶନ ବି ନି କରି ପାରିଥିତୁ ଆଉ ଟ୍ରେନ୍ ବି ଆମର୍ ଲେଟ୍ ହେଇଯାଇଥିତା। ଲାଷ୍ଟକେ ଭଗବାନକେ ମୋର୍ ହାତ୍ ଦୁଇଟା ଟେକିକରି ମୋର୍ ମନର୍ କଥା କହିଦେଲି। ଆଜିର ବ୍ଲଗ୍‌ରେ ଏତ୍କି, ଦେଖା ହେମା ନେକ୍ସଟ ବ୍ଲଗ୍‌ରେ। ଆପଣଙ୍କୁ ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲା, ତାହେଲେ ଆପଣ ଚ୍ୟାନେଲ୍‌କେ ଲାଇକ୍, ସବସ୍କ୍ରାଇବ୍ ଆଉ କମେଣ୍ଟସ୍ କରିକିରି ଜଣାବେ।